ଆଜ୍ଞା, ନମସ୍କାର। ତମର ନାଁ କାଣା? ଚୁଠା। କେନ୍ତା କେନ୍ତା ଲାଗୁଛେ? ମୋକେ କେନ୍ତା ନି କେନ୍ତା ଲାଗି ଯୁଛା, ଗ୍ୟାସ୍ ଦିଆ ସିଟି ଯୁଛା, ବାସା ଗିନି ସମା ବାନା। BP ବଢ଼ି ଯାଇଛେ। ଆଜ୍ଞା। ଔଷଧ ଲେଖି ଦେମି, ଖାଇବ। ଆଜ୍ଞା, ବନେ କର ଦେଖୁନ୍, ଖାନା ପିନା ଖାଇବାର୍ ନି। ବାବୁ, 3 ଦିନ ଗଲା ନା ଆଜ୍ଞା, ମୋକେ ଜର ହେଇଯାଉଛେ, ଦିହେଁ ଗୋଡ଼ ସବୁ ଶୀତେଇ ଯାଉଛେ ନା, ଆରୁ ବାସା ଗିନି ସମା ବାନା। ଜର ତ ଖୁବ୍ ଅଛେ ତମରଟା। ଆଜ୍ଞା। ଔଷଧ ଲେଖି ଦଉଛେ, ଖାଇବ। କି ଇଞ୍ଜେକ୍ସନ ନେବ? ଇଞ୍ଜେକ୍ସନ ନାଇଁ ନିଏ ବା, ମୋକେ ବନେ ନାଇଁ ଲାଗେ। 3-4 ଦିନ ହେଲା ଆଜ୍ଞା, ଖାନା ପିନା ନାଇଁ ଖାଇବାର୍, ଭଲ୍ ନାଇଁ ଲାଗବାର୍, ଭଲ୍ ଭଲ୍ ଔଷଧ ଲେଖି କରି। ହଁ, ଇ ଔଷଧ ଲେଖି ଦଉଛେ, ଖାଇବେ, ତା ନାଇଁ ଛାଡ଼ଲା ବେଲେ ସେକେଣ୍ଡ ଆସବେ। ସବୁ ଔଷଧ ଦୁକାନରୁ ଘିନି ନେବ। ଆଜ୍ଞା। ହ୍ୟାଲୋ। ମାମୁ, ଏ ମାମୁ। ଓ କନି ପୁତା, କହ। ମୋରଟା ଗଦେ ହେଇଯାଉଛେ ନା ଗୋ। କେତେ ଦିନ ହୋ? ଜଲଦି ଆ, କେନା କୁନା ନେବୁ, ନେଲେ ନେ ବାଚାଲ। କାଁ ହେଲା, ଝାଡ଼ା ହେଇଯାଉଛୁ? କପାର ଉଇରି ଖଣ ଚୁରି ହେଇତା ହୋ, ଯାଉଛେ। ପାଢ଼ୀ ଆଜ୍ଞା ଲଗେ ଯିମୁ। ତେଲ୍ ଲୁଛୁଛି ରେ, ବାର ବାର ପୁଲପୁଲି ବାହାରି ଯାଉଛେ। ଡାକ୍ତରଖାନା ଗୋ, ଜଲଦି ଟିକେ ମୋକେ ନିଅ। କାଁ ହେଲା ମାଉସୀ, ତୋର ନର୍ଭସ? ବାବୁ, କାଁ ତ ଝାଡ଼ା ହେଇଯାଉଛେ ହୋ, ଛିଙ୍ଗଲି ଯାଉଛେ ପୁରା। ଏ କାଲି ହିରୋ ଢାବା ନେ ତ ମାଂସ କରୁଥିଲା ହୋ, ମୁଇଁ ତ ଆରେ ବାର ବାର କହୁଛି, ବଏଲର ନାଇଁ ଖା, ବଏଲର ଇଟା ନାଇଁ ଖା ବୋଲି କରି। ଗରମ ହେଇଯାଇଥିବ ବାବା ଏଟାକେ। ଗରମ ହେଲେ କପଡ଼ା କଣ, ଓଲ୍ଡ କପଡ଼ା କରି ପେଟି ଛାବି ଯିବା ହୋ। କାଁ କରବ, ସେଥିରେ ଫୋନ କଲା ଯେ ମୁଇଁ ଯାଉଛେ। କାଁ ହେଲା? ଏ ବାବୁ, ମୁଇଁ ନାଇଁ ବଚଲା, ମୋକେ ଜଲଦି ନା, ଦେଇ ବେଲା ବୁଲି ନା, ପୁରା ଲିଥରି ଯାଉଛେ। ନାଇଁ କହ, ଯେ ନିଶା ବି ଗଲି ନା ଯେ, ମୋର୍ ବଲ୍ ସକ ଟିକେ ବି ନାଇଁ ନା, ଜାନଲୁ। ଏ ପିଲା ରାତ ଦିନ ମୋକେ ଶୋଇ ବି ନାଇଁ ଦେବାର, ଏକଦମ ସେ ମୋକେ ପରେଶାନ କରିଦେଲାନ। ଏ ଖୁରି ତିନ୍ ଯାଉଛେ ଝୋଡ଼ା ଆରୁ ଯାଉଛେ ବି, ଫିର ବି ପାଏନ୍ ମିଠା ନାଇଁ ତିରି ଯାଉଛେ ନା। ଏ ପିଲା ମୋକେ ବୁଢ଼ା ଏ ବେଲା ବୁଲି ନା। ମୋକେ ଏକଦମ ସେ ମୁଇଁ ଡାକ୍ତରଖାନା କେ ନେଇ ନେଇ ପାଢ଼ୀ ଆଜ୍ଞା ଅଛନ୍ କି ନାଇଁ? ପାଢ଼ୀ ଆଜ୍ଞା ଥିବେ। ना सिर्फ तेरे लिए। ଏ ବାବୁ, ଡାକ୍ତର ଡାକ ଗୋ, ଜଲଦି କର। ଏ ବାବୁ, ଡାକ୍ତର ଡାକ ଗୋ, ଜଲଦି କର। ଏ ମାମୁ, ଦେଖ, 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 ମୋରଟା ଭିତିରି ଗଲା ଲାଗୁଛେ ନା। ମୁଇଁ ଜାନୁନି, 3 ଦିନ ହେଲା ହଟକଟ ହଟକଟ ଲାଗୁଛେ। ଆଏ, ନମସ୍କାର। ନମସ୍କାର, ନମସ୍କାର। ଡାକ୍ତର ଅଛନ୍ ଆଜ୍ଞା? ହଏ, ହଏ। ଇଟା ରାସ୍ତା ଲଗା। ଇଟା ରାସ୍ତା। ହଜମ ଧର। ଦମ ଧର, ଭୋକା ହଉଛି। ପେଲା ଟିକେ ଟିକେ ଛେଦି। ଆପଣ ପାଢ଼ୀ ଆଜ୍ଞା। ହଁ, ପାଢ଼ୀ। ଆଜ୍ଞା, ଆଜ୍ଞା, ଜୁହାର କର। ଇଟା ତ ପାଢ଼ୀ ଆଜ୍ଞା ଲଗା। ଆଜ୍ଞା। କେନ୍ତା ଲାଗୁଛେ? ନେ କହନା ଆଜ୍ଞା, କାଣା କମି, ଇବାର ତ ଲିଥରି ଯାଉଛେ, ଇବାର ଫେଲସି। ନାଇଁ, ନାଇଁ, ଘୋଲା ପାଏନ୍ ନା। ସୁତଲ ଟିକେ ଦେଖା। ହଁ, ସୁତଲ, ସୁତଲ ଦେଖା। ଏ ବୋଲେ ବାଚା ବାବା। ଦମ ଧର, ଦମ ଧର, ଦମ ଧର। ଏ ବାବୁ, ଦମ ଧର, ଦମ ଧର। କାଇଁ ଏନ୍ତି ହଉଛୁ? ଦମ ଧର। ଏ ମାମୁ, ନାଇଁ ବାଚା ନା। ଏ ବାବୁ, ଏ ବାବୁ, ଔଷଧ ଲେଖି ଦଉଛେ, ଯାଇ କରି ଖାଇବୁ, ଭଲ। ବାବୁ, ତମେ ପାରୁଛ। ଦଉଛେ ଆଜ୍ଞା। ହଁ, ହେ ଔଷଧ ଖୁଆବ ହେନ୍ତା ହେଲେ, ଯଦି ନାଇଁ ଛାଡ଼ଲା ବେଲେ ଆଜ୍ଞା, ଆଜ୍ଞା। ହଁ, ଠିକ୍ ଅଛେ, ଯା ବାବୁ, କିଛି ନାଇଁ ହୁଅ। ନାଇଁ କାନ୍ଦା କୁନ୍ଦି କର। ପଲେଇ ଯିମି ଆଜ୍ଞା। ପୁରା ଭଲ୍। ପଲେଇ ଯିବୁ ତୁମ, ତୁମ। ଯଦି ନାଇଁ ଆନଲ ବୋଲେ ସାଲାଇନ୍ ଦି କରି, ଫେନ୍ ନେ ଖାଲି ଇଞ୍ଜେକ୍ସନ। ପଲେଇ ଯିମି ତ ଆଜ୍ଞା। ବଢ଼ିଆ, ବଢ଼ିଆ ହେଇଯିବ। ଏ ବାବୁ, ଗ୍ଲୁକୋଜ୍ ଗୁଟେ ହେଲେ ଦି, ଦି, ଦି। ଆର୍ ସେକେଣ୍ଡ ଟା ଭଲ୍ ହେଲେ ଦିଆ ହବା। ଏ ଆଜ୍ଞା, ଗୋଟେ ଦିଟା। ଭଲ୍ ହେଇଯିବ ବାବୁ। ନମସ୍କାର ଆଜ୍ଞା, ଫୋନ୍ ମାରୁଛି। ଆଜ୍ଞା, ଦବା ପାସି ଗଲି। ନେଇ ଦେବ, ସେ ପାଖେ। ଏ ମୁଠା, ତମର ଦବା ହୋ। ହଁ ଆଜ୍ଞା। ଏ ତମର ଦବା। ଦିଅ ଆଜ୍ଞା, ଦବା। ଝାଡ଼ା ଲାଗିଥିନୁ ଆଜ୍ଞା, ରଖିଦେଇଥିନୁ। ଆଉ ଏଇଟା ବାଟେ ଘାଟେ ଥିସି ତ ଆଜ୍ଞା। ଦବା ପାସ୍ ଦେଇଥିନୁ, ଦେଖିନୁ, ମୋକେ ଯେ ଝାଡ଼ା ଲାଗୁଛି, କେନ୍ତା କରିଦେତି କହ? ଆଜ୍ଞା, ଏବେ ଦବା କାଁ କରବୁ, ମୁଇଁ ତ ତୋ ଟୁଆଲ ଟିସୁ ପେପର ବାଟଟା। ଏ ଆଜ୍ଞା, ଦେଖନୁ, କେତେ ଲାଗିଛି, ପୁଛି ପୁଛି କରି। ଏ ବୁଟା, ଆ ତ, ଆ ତ। କେନ୍ତା ରେ, ଭଲ୍ ଅଛୁ? ଭଲ୍ ଅଛେ ନା କାମେ? ଆର୍ କେନ୍ତା, ଭଲ୍ ଭଲ୍? ଭଲ୍ ଅଛେ, କେନ୍ତା ଚାଲୁ, ଚାଲୁ? ଦଉଛେ, ଚାଲୁ। କେନ୍ତା? ଏ ତୋର୍ ବୁହାନ୍ ନେ କାଏଁ? ହଁ। ଫୋନ୍ କରିଥିଲା, ଝାଡ଼ା ହେଲା ବେଲକେ। ସେ ମୋର୍ ବୁହାନ୍ କେଁ? ହଏ, ହଏ। ନବୁ କା ମକେ ବି ମୁଇଁ କଥା ମରି ଜାନଲୁ ରେ ଭେଇ, ମରି ମରି କରି ଯିଛେଁ ମୁଇଁ ଫୁନି। ମତେ ବି ତ ଜରି ଜତି ଲାଗା ଭେଇ, କେନ୍ତା କର ଡାକ୍ତର ଆଜ୍ଞା, ଗୁଟେ ବଟିକା, ଖାଲି ଗୁଟେ ବଟିକା ନେ ମୋର୍ ଜର୍ ପୁରା କେନେ ନି କେନେ ଭାଗି ଗଲା। ମୁଇଁ ବି ରେ ଭେଇ, ଯେନ୍ ହିସାବେ ଯିଛେଁ, ପାଢ଼ୀ ଆଜ୍ଞା ଲାଗି ବୋଲି ଏଛନ୍ ଜିନ୍ଦା ଅଛେଁ। ଆଜ୍ଞା, ଗୁଟେ ବନେ ଟଙ୍କା। ମତେ ବି। ଏନ୍ତା ଇଞ୍ଜେକ୍ସନ ଗୁଟେ ଦେଇଦେଲା ଯେ ପୁରା ଛାତି ଛୁତା ଲେଗୁନ୍ ସବ୍ ଫଡ଼ ଫଡ଼ ହେଇଗଲା। ମକେ ଇଞ୍ଜେକ୍ସନ, ମକେ ବଟିକା ନା, ବଟିକା ଗୁଟେ ସେ ପୁରା। ଜାନଲୁ, ଗନି ଗୁଟେ ଖୁରି ଖେଦେନି ମାମୁର୍ ତାର୍ କନିଆକେ ମାଗି କରି। ମୋର୍ ନନା କେ ବୋ। Oh no! ସାଙ୍ଗେ ନେ ନା। ଯେ ଛନେ ଗଲା କେ ଗନି ଯେ ପୁରା ନେଡ଼ା ଖୁସଲେ ଦିଛେ। ଫେପଲ ଭରି ଆନିଥିଲି ଯୋଉ ଥିଲା ନା ଗା। ଜାନଲୁ, ମୋର୍ ମାଲ୍ ହେତେ ବେଲେ ଫୋନ୍ କରିଥିଲା ଜାନସୁ। ନେଇ ରେ, ତୁଇ କାଏଁ, ମୁଇଁ ଏଛନ୍ ଇ ବେଲା ବୋଲି ସ୍ୱର୍ଗକେ ଯାଉଛେଁ ବୋଲୁଥିଲି ଜାନସୁ। ଏଇ। କାଏଁ କାନା ଗଲା ଜାନସୁ? ହଁ। ଟିକେ ରହ, ଟିକେ ରହ, ମୁଇଁ ଯାଉଛେଁ। ନେଲେ ମୋର୍ ବୁଆକେ ପଠଉଛେଁ ବେଲେ ତାର୍ ବୁଆ ସାଙ୍ଗେ ସାଙ୍ଗେ ଫୋନ୍ କରିଥିଲି ଯେ। ଚାଲ୍ ବସ୍। ଚାଲ୍ ଯିମୁ ଚାଲ୍, କେନ୍ତା ମାଲ ଯେ। ଆରେ, ମୁସ୍କିଲ ଯିବ। ନାଇଁ ହୋ, ସେ ଚୋଠା ବୁଠା ଯେନ୍ତା ହେଇଯାଉଥିଲେ ଯେ, ସେମାନେ ବନେ ହେଲା କାର କେନ୍ କଥା ହେବେ ହୋ? କଥା ନିଷ୍ପତ୍ତି ନାଇଁ ହେବାର୍ ନା, ଦେଖା ଦର୍ଶନ ପୁନି ନା ସେମାନେ। ଯେନ୍ତା ହିସାବରେ ବୁଲୁଛନ୍ ଯେ ମହାନ ମୁସ୍କିଲ। ହୋ, ଦେ, ଦେ, ହୋ, ସେ ଚୁଠା ବୁଠା। ହଁ, ହଁ, ହଁ। ଏ, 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 ଥାଅ, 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 ଥାଅ। ମାମୁ ନମସ୍କାର। ନମସ୍କାର, ନମସ୍କାର। ଆରେ, କେନ୍ତା ଅଛୁ ମାମୁ? ୱାହ, କେନ୍ ବୋଲୁଛୁ ହୋ ତୁଇ? ବନେ ହେଲା କେନ ଝାଡ଼ା ହଉଥିଲୁ ଯେ, ତୋକେ ଦେଖନୁ, ମୁଇଁ ଯତ୍ନେ ଯତ୍ନେ ମୋର୍ ହାତ୍ ଗୋଡ଼ ସଲା ପେଞ୍ଚିଆ ପେଞ୍ଚିଆ ହେଇଗଲା। ତୋର୍ ଲାଗି ମୋର୍ ଜୀବନ ମାମୁ, ତୋର୍ ଲାଗି ମୋର୍ ଜୀବନ। ସରଫ ହେଲେ 10 ଟଙ୍କିଆ ପଠେଇ ଦେ, ଘଡ଼ି ସରଫ। ପଠେଇଦେମି, ତୋର୍ ଟୁକେଲ୍ ଆସୁଛେ ବୋଲେ ଯୁଛେଁ। ତୁମକେ ସେଟିଂ କରିଦେମି ବଏଲା, ଧରି ନଉଛେ ଯେ। ଆରେ ବୁଠା, ତୁଇ ସେଟିଂ କରି କରି ଏବେ ବୁଲୁଛୁ ନେ? ନାଇଁ ସେ ମାମୁ, ସେ ନାଇଁ। ଝାଡ଼ା ହଉଥିଲା ବେଲେ ତୋକେ କେନ୍ତା ଲାଗୁଥିଲା? ଲୋକର୍ ଲାଗି ସେଟିଂ ସେ କରୁଛୁ। ମରନ୍ ମୁଜନ୍ ଇ କରି ଯିଛେଁ। ହଁ। ସେ ଡାକିଛେ ବୋଲି କରି ଯାଉଛେଁ। ହଁ, ଝାଡ଼ା ହେଲା କେନ୍ତା ଥାପି ଥାପି ବୁଲୁଛୁ। ଇଟାକେ ଗୁଟେ ସେ ବାଟନ୍ ବି ସେଟିଂ କରିଦେମି ବୋଲଛେଁ। ଇଟାକେ ଗୁଟେ ସେଟିଂ କରିଦେବାର୍ ଲାଗି ନଉଛେଁ ହୋ। ହେ କାଁ, ମୁଇଁ ଇଥି କରି ଗୁଲଗୁଲା ହେବା କାଏଁ? କାଁ ସେଟିଂ କରି କରି ବୁଲୁଛୁ ନେ? ଚପଲର ଫିତା ଘିଚବାର ପିଟବେ। ଚୁପ୍! ଚୁପ୍, ଚୁପ୍। ଚୁପ୍, ଚୁପ୍। ଟିଙ୍ଗାଲି ମାରୁଛେ। ଏ, ଗାଡ଼ି ରଖି ରୁଆ ଦେବୁ। ହଁ। ଇସଲା କେତେ ଟଙ୍କା ପେଟ୍ରୋଲ ସରୁଛେ, ତୁଇ ଜାନବୁ କାଏଁ? ଚଷମା ଦେ। ଚଷମା ତୋର ବୁଆ ଘିନିଛେ କେଁ? ତୋର ବୁଆ ଦେଖ। ଆରେ, କାଇଁ ଚଠାକ ବୁଲୁଛୁ ସାଙ୍ଗେ ସାଙ୍ଗେ। ଚାଲ, ଚାଲ, ଚାଲ। ଷ୍ଟାଣ୍ଡ ଦେଖନୁ, କାଲି ବନେଇଥିଲି ଆରୁ। ଉଠ, ଚାଲ, ଚାଲ, ଉଠ। ଆରେ, ପେଟ୍ରୋଲ କେ ଦେଖ, ସରେଇ ଦଉଛେ, ଯେତେ ଘରେ ପୁଣି ଯେ ମାଲ ପଠା। ଆରେ ହୋ, ମାଲ ପଠଉଛେ ସବୁବେଳେ। ଏ କିଲି ବିଲି ଗାଡ଼ି, ମୁଇଁ ତ ମହାନ ମସ୍ତ। ଆଜ୍ଞା ନମସ୍କାର, ମୁଇଁ ହେଉଛେଁ ସୁନୀଲ କୁମାର ଦାସ। ଆମର୍ ଗୁନଗୁଟି କମେଡି ୟୁଟ୍ୟୁବ୍ ଚ୍ୟାନେଲ୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆର୍ ସେ ଟୁରୁନ କରି ବଜାବାରଟା ନାଇଁ ପାସରବେ।